Audio Jungle. Audio Jungle. ଏବେ ଦେଖ ନା। Hello, hello friends, good morning, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୁପ୍ରିୟା ସାହୁ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଦେଖୁନ୍, ଇଟା 6 ବଜଲାନ, 6, 6:30 ହେଲାନ। ବାବୁ ଉଠିଗଲା, ତାର୍ ବାପା ଗଲେ ସୁନ୍ଦରଗଡ଼ ବେଲେ ଇଏ ଉଠିଗଲା। ସକାଲୁ ସକାଲୁ ଆମେ ବାହାର୍ ଆଡ଼େ ବୁଲି ପଲେଇ ଆସିଛୁଁ। ତାପରେ ଦେଖୁନ୍, ଆଗକେ କଣ୍ଟିନ୍ୟୁ ରହୁନ୍। ହେଟା ଦେଖିଲେ ସକାଲୁ ସକାଲୁ 5 ବଜୁ ଭାଗବତ ଗାଏସନ୍ ମନ୍ଦିର୍ ନେ। ଆଉ ଡେଲି ଇଟା। ଆଉ ଇଟା ଦେଖୁନ୍, ବାବୁ ଲାଗି ମୁଇଁ ଦଲିଆ ଟିକେ ଘାଣ୍ଟି ଦଉଛେଁ। ସେଟା ଅଟା ଚିଟକି ଦେଲି, ଢାପି ଦେଇଥିନି, ପଛେ ବନଉଛେଁ। ଏନ୍ତେ ଏଟା ଗୁଟେ ଚାର୍ ପଟିଆ ପରାଠାଟେ ବନେଇଛେଁ ଯେ ନି ହେବା। ଏ ନାନୀ ଠିକ୍ ବନାସି। ମୋଟା ଇଟା ତିନ୍ କୁଟିଆଟା ଠିକ୍ ଅଛି। ତାପରେ କୁବି ଗୁଟେ ଭାଜି ଦେମି ବ୍ରେକଫାଷ୍ଟ ଲାଗି। ଲେଟ୍ ହେଇଗଲାନ, ହେଥିଲାଗି ମୁଇଁ କୁବି ଭଜା ନାଇଁ କରିନ ଫ୍ରେଣ୍ଡସ୍। ଦେଖୁନ୍, ଏଟା ଗୁଟେ ଚଟନି ବନେଇ ପାରବେ। ପିଆଜ୍, ଅଦା, ଲେସୁନ୍, ଟମାଟର୍ ଏଇଟା ଭଲ୍ କରି ଭାଜି କରି ତାହାକେ ମିଶିଙ୍ଗା ପତରରେ ସନ୍ତୁଲି ଦେବେ, ଟିକେ ମୁଟା ଚିନି ଦେଇଦେବେ, ଆପଣ ମସ୍ତ ରୁଟିରେ ଖାଇପାରବେ। ଲେଟ୍ ହେଲାନ ବୋଲିକରି ନାଇଁ କରିନ କୁବି ଭଜା ଆଉ। Breakfast ready. ଫ୍ରେଣ୍ଡସ୍, ମୁଇଁ ଗାଧି ବୁଡ଼ିକରି ସବୁ ସାଇଲିନ ବୁତା କାମ୍, ମାନେ ଯେନ୍ଟା ସକାଲର୍ କରବାର୍ କହ ତ। ଆଉ ଇଟା ଦେଖୁନ୍, ମୁଇଁ ମୂଲା ଆଉ ବାଇଗନ୍ ଆଉ ସାରୁ ଦେଇ ଦେଇଛେଁ, ମାଖନ୍ ତ ନି ଥାଇ। ଆଉ ଦେଖୁନ୍, ଇଟା ପାଏନ୍ ବି ଫୁଟିଗଲାନ ଗଞ୍ଜେ, ଲଗଉଛେଁ। ଏ, ମତେ ଦେଖ, ହ୍ୟାଲୋ କର। ହ୍ୟାଲୋ ଫ୍ରେଣ୍ଡସ୍ କରେ। ଆମେଲା ସିଝିଗଲା, ମୁଇଁ କଡି କୁଡା ସବୁ ଲଗେଇ ଦେଇଛେଁ ଏଇଠି। ଆଉ ଏଇଟା ଟମାଟର କାଟିଛେଁ, ଏଇଟା ପଞ୍ଚ ଫୁଟନ୍ ଆଉ ରସୁନ୍ ଦେଇଛେଁ, ଏଇଟା ପୋଛି ଦଉଛେଁ। ଦେଖୁନ୍, ଏଥି ନୁନ୍ ନୁନା ଦେଇଦେଲି, ଢାପି ଦଉଛେଁ, ସିଝିଯିବା। ତାରପରେ ଆମିଲାଥି ଦେଇଦେବି, ତାପରେ ହେଇଗଲା ପରେ ଧନିଆ ପତର ଟିକେ ଦେଇଦେବି। ଫ୍ରେଣ୍ଡସ୍, ଏଇଟା ମୁଇଁ ସୋରଷୋ ତେଲ୍ ଥି ଏଇଟା ପହେଲେ କୁବିକେ ସେନ୍ତା କରିଦଉଛେଁ, ଆଉ ଏଇଟା ବେସାର କହେସି, ଜିରା ଆଉ ଲେସୁନ୍ ଖାଲି ବାଟିଛେଁ, ଏଇଟା ଦେଇଦଉଛେଁ, ଭାଜିଦେମି ଏଇଟା। ଆଉ ଦେଖୁନ୍ ଫ୍ରେଣ୍ଡସ୍, ଏଇଟା କୁବିର ଯେନ୍ ଢେଟା ଗିରା ନି ଥିସି, ହେଟାକେ ଏଇଟା କାଟିକରି ସିଝେଇ ଦେଇ ଥରେ ଭାଜି ଦେଖିବେ, ଏଇଟା ଗୁଟେ ନୂଆ ଡିଶ୍ଟେ, ବଢ଼ିଆ ଲାଗ୍ସି। ଆଉ ଏଇଟା ଯେନ୍ ଭଜା ହଉଛେ, ଏଇଟା ବେଶୀ କିଛି ନି ଦେଇ, ଏଥି ଜିରା ଟିକେ, ସୁର୍ଷୋ ଟିକେ ଆଉ ବାଦାମ ଦୁଇ ତିନ୍ ବୀଜା ଦେଇଛୁଁ ଆଉ ମିର୍ଚା କରି ବାଟି ଦେଇଛୁଁ। ଦେଖୁନ୍, ଏଇଟା ଭଲ୍ କରି କଷି ହେଇଗଲେ ଇ ଭଜାକେ ଦେଇଦେବାରେ। ଆପଣ ଥରେ ରାନ୍ଧି ଦେଖିବେ, ବହୁତ ବଢ଼ିଆ ଲାଗ୍ସି। ମୁଇଁ ଏଇଟା ଦୁଇ ତିନ୍ ଥର ରାନ୍ଧିଛେଁ, ବହୁତ ଟେଷ୍ଟ ଲାଗ୍ସି। ମୁଇଁ ଥରେ ଏନ୍ତା କାଇଁ ପକାମି କହିଲି, ରହ ତ ଭାଜି ଦେଖ୍ସି କେନ୍ତା ଲାଗ୍ବା କହିଲି ଯେ, ଭାଜିଲି ଯେ ସତେ ବହୁତ ସ୍ୱାଦ୍ କରୁଥିଲା। ଆପଣ ଥରେ ରାନ୍ଧି ଦେଖିବେ, ମତେ ପ୍ଲିଜ୍ କମେଣ୍ଟସରେ ବତାବେ। ଯଦି ହେଇ ଭାଜି ହେଇଗଲା ପରେ ଆପଣ ଯୁଡ଼େ ଏଥି ମିର୍ଚା ଗୁଣ୍ଡା ଟିକେ ଦେଇଦେଇଛେଁ, କଲର୍ ମିର୍ଚା, ଆଉ ହେଇଗଲା ପରେ ଟମାଟର ଦୁଇଟା ଦେଇଦେବେ, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆପଣ ୱେଷ୍ଟ ବି ନାଇଁ କରନ୍, ଏଇଟା ବଢ଼ିଆ ହେବା ଇ ଭଜା। ଥରେ ଖାଲି ବନେଇ ଦେଖୁନ୍, ଆଉ ମତେ ପ୍ଲିଜ୍ କମେଣ୍ଟସରେ ବତାବେ। ଦେଖୁନ୍ ଫ୍ରେଣ୍ଡସ୍, ଟମାଟର ବି ବିଲିଗଲା, ଭଜା ବି ହେଇଗଲା, ରେଡି। ଥରେ ବନେଇ ଦେଖିବେ, ବହୁତ ସ୍ୱାଦ୍ କରସି। ମୁଇଁ ଖାଇଦେସି ଏଇଟା ଭାତ୍, ଆମ୍ବିଲା ଯେନ୍ ଆନିଥିଲି ଆଉ କୁବି ଢେଟା ଆଉ ଏଇ କୁବି ଭଜା। ତାରପରେ ଦେଖୁନ୍ ଫ୍ରେଣ୍ଡସ୍, ଏଇଟା 4:30 ହଉଛେ ଆଉ ବାବୁ ଶୁଇଲା ଖାଇ ଖୁଆ କରି ବେଲେ ମୁଇଁ ବି ଟିକେ ଶୁଇ ପଡ଼ଲି ଆଉ ଏଇଟା ଏଖେନ୍ ବାହାର୍ ଆଡ଼େ ଟିକେ ବୁଲି ଆସିଛୁଁ। ଭଲ୍ ଲାଗ୍ସି ସନ୍ଧ୍ୟା ବେଲେ ଟିକେ ବୁଲି ଆସବାର୍ ଲାଗି। ଆଉ ଦେଖୁନ୍, କଣ୍ଟିନ୍ୟୁ ରହୁନ୍। ପଲାବାର୍ ଲାଗି କେନ୍ତା କରୁଛେ ଦେଖୁନ୍ ତ, ଭାଗୁନ୍ ଭାଗୁନ୍। କାଁ କରୁଛୁ ହେଟା? ନି କର ବେଟା, ଖୁଲି ଯିବା, ଖୁଲି ଯିବା। ଦେଖ ତ, ଏଇଠି କଣ୍ଟା କେଡ଼ିଟେ ଅଛେ ବେଟା, ଦେଖ ତ। ଏଇଠି କଣ୍ଟା କେଡ଼ି କେଡ଼ିଟା ଅଛି ରେ ବାବୁ। ମିର୍ଚା ଦେଖ, କଲିଆ କଲିଆଟା। ସେମି ହେଇଛେ, ଇନେ ହେତେ ସେମି ନି ହେଇ, ଆମର୍ ଘରେ କେତନି ସେମି ହେଇଛେ, ମୋର୍ ଶାଶୁ ଘରେ ନାଇଁ ହେଇ ହେତେ। ନି ଖୋଲ୍। ଦେଖୁନ୍, ଇଟା ରାତି ଡିନର୍ ଲାଗି ଇଟା ମୁଇଁ ମସଲା ଉସଲା ରେଡି କରିଦଉଛେଁ। ଇଟା ଚନା ତରକାରୀ କରମି ଯେ ଚନା ଆଲୁ ସିଝେଇ ଦେଇଥିଲି। ତାରପରେ ମସଲା ଇଟା ବାଟିଥିଲି, ସବୁ ଲୁଣା ବି ପକେଇ ଦେଇଛେଁ। ଦେଖୁନ୍, ଆଉ ଇଟା କଢ଼େଇକେ ବି ବସାଲିନ। ଦେଖୁନ୍ ଫ୍ରେଣ୍ଡସ୍, ଇଟା ଭାଜି ଦଉଛେଁ ମସଲାକେ ଆଉ ତରକାରୀକେ ଲଗେଇଦେମି, ସରି, ଚନାକେ ଲଗେଇଦେମି। ଦେଖୁନ୍ ଫ୍ରେଣ୍ଡସ୍, ତରକାରୀ ମୋର୍ ରେଡି। ଫୁଟି ଯାଉ, ଧନିଆ ପତର୍ ଟିକେ ଦେଇଦେମି, ତାରପରେ ରେଡି ହେଇଗଲା। ଫିର୍ ରୁଟି ବନାମି, ଗୁଟେ ହାତେ ତ ହୁଏନି, ବନେଇ ସାରଲେ ଆପଣମାନକେ ଦେଖାମି। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ରୁଟି ବି ବନେଇ ସାରିଦେଲି। ଇଟା ବାବୁ ଲାଗି ରୁଟି ଗୁରସ୍ ବୁତରେଇ ଦେଇଛେଁ, ସେ ବି ଖାଏବା। ରୁଟି ରୁଟା ବନେଇ ସାରଲି, ଏଖେନ୍ ଇଟା ଗ୍ୟାସ୍କେ ଟିକେ ସଫା କରିଦଉଛେଁ। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇଟା ମିକ୍ସଚର୍ ପିଆଜ ଦେଇକରି ଚନା ଝୋଲ୍ ରୁଟି ଖାଉଛେଁ। ଫ୍ରେଣ୍ଡସ୍, ଗୁଡ୍ ନାଇଟ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରିଦେବେ। ବାବୁ ତ ଶୁଇ ପଡ଼ଲାନ, ଆଉ ମୁଇଁ ବି ଯାଉଛେଁ ଶୁଇବାର୍ ଲାଗି। ଠିକ୍ ଅଛେ।